ମାମୁଁ, ମତେ କିଏ ଗୋଟେ ଡାକୁଥିଲା ପିଲା? ସେ ଗୋପପୁର। ଦେଖ ତ, ହେ ଡାକ ଶୁନିକରି ମୋର ଛାତି ଲଜ ଲଜ ଥରି ଯାଉଛେ ମାମୁଁ। ଥୁକି ଥୁକା ହାଲୁ। ଥୁକି ଦେଲେ ଡର ଛାଡ଼ସି। ଆରେ ଗା ପଟ ପାଟ। ଶୁଇଲା ଶୟା ଶୁଇଥିଲି ଗୋ ମାମୁଁ। ଆଗ ଝୁମ୍ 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 ଛୁବି ଆନୁଥିଲା, ଛୁବିରା ଭାଙ୍ଗି ଆଇଲି। ମୁଇଁ ଛୁବିରା ଭାଙ୍ଗି ଆଇଲି। ମୁଇଁ ଛୁବିରା ଭାଙ୍ଗି ଆଇଲି। ହେଲେ କେ ଡାକୁଛେ କେ ନେଇ ନ, ଖୋଜ ଖବର ନାଇଁ ପାଇଲି। ଆର୍ କେ ଡାକୁଛେ କେ ନେଇ ନ, ଖୋଜ ଖବର ନାଇଁ ପାଇଲି। କିଏ ହେଇଥିବା ମାମୁଁ? ଆଗ ଝୁମ୍ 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 ଛୁବି ଆନୁଥିଲା, ଛୁବିରା ଭାଙ୍ଗି ଆଇଲି, ମୁଇଁ ଛୁବିରା ଭାଙ୍ଗି ଆଇଲି, ମୁଇଁ ଛୁବିରା ଭାଙ୍ଗି ଆଇଲି। ହେଲେ କେ ଡାକୁଛେ କେ ନେଇ ନ, ଖୋଜ ଖବର ନାଇଁ ପାଇଲି। ହେଲେ କେ ଡାକୁଛେ କେ ନେଇ ନ, ଖୋଜ ଖବର ନାଇଁ ପାଇଲି। ମାମୁଁ ଗୋ, ଏନ୍ତା ମାଇକିନାରେ ମୁଇଁ ଯେ ଆମର ଗୋପପୁରେ ନେଇ ଥିବେ କେଁ ବଂଶୀ ପିଲା? କେନ୍ତା ମାଇକିନା? ହଏ। ନାଇଁ ଥିବେ ବୋଲଛ? କାଥି ଲାଗି କହୁଛି ଜାନିଛୁ? ଯେ ଯେତେବେଲେ ଡାକିଦେଲେ ମୁଇଁ ଠିଆ ହେସି ବିପଦ ବେଲେ ମା, ଆର୍ ଠିଆ ହେସି ଦୁଃଖର ବେଲେ। ଆଚ୍ଛା। ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ମା, ଠିଆ ହେସି ଦୁଃଖର ବେଲେ। ହେଲେ ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ହେଲେ ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ହେଲେ କିଏ ଡାକୁଛେ କିଏ ନେଇ ନ, ଖୋଜ ଖବର ନାଇଁ ପାଇଲି। ଆର୍ କିଏ ଡାକୁଛେ କିଏ ନେଇ ନ, ଖୋଜ ଖବର ନାଇଁ ପାଇଲି। ହେ, ଦେଖ ତ, ଡାକଲା ଆର୍ ଖସ୍ ଖସ୍ ପଲଉଛେ। ପଲଉଛେ ବୋଲଛେ। ମାମୁଁ। ଇଆଡ଼କେ ଆଉଛେ। ଇଆଡ଼େ ଆଉଛେ। ହେଲେ କାଥି ଲାଗି ମତେ ଡର ଲାଗୁଛେ ଜାନିଛୁ? ଯେ, ତୁଇ ନି ଜାନି ପାରବା? ଆଗ ବୟସ ହେଲାନ 80। ମା ଗୋ, ମା। ତୁଇ ଗୁଟେ ଆତ୍ମା ଚିହ୍ନା ଲୋକଟେ ଗୋ ମରଣ ହରିଆ। 80 ଯଦି ହେଲାନ ବୋଲେ ଗୁଡ଼ ହାତ ନି ଯା ବସି। ନି, ନି, ବିଚରା ଜାନିଛେ ଗୋ। ଯେ ମାମୁଁ ଗୋ, ଆଗ ବୟସ ହେଲାନ 80। ଆରେ ଡାକୁଛନ୍ କା ନନ୍ଦର ବାଛି, ମା, ଡାକୁଛନ୍ କା ନନ୍ଦର ବାଛି। ହେଲେ ଉପରେ ବଲେ ନିଚେ କାନୁ ନାଇଁ କରେ ଆର୍ ଭାଲି। ହେଲେ ଉପରେ ବଲେ ନିଚେ କାନୁ ନାଇଁ କରେ ଆର୍ ଭାଲି। ହେଲେ କିଏ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। କିଏ ଡାକୁଛେ କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ମରଣ ହରିଆ। କାଁ ବୋଲି ନା ଧର୍ମି ବସି? ମୋର୍ ନା ବାବୁର ବାପା ବୋଲବୁ। ବାବୁର ବାପା। ହଏ ଗୋ, ଇନେ ମୋର୍ ଚିହ୍ନାର୍ କି ଜନାର୍ ଦିଆର୍ କେ ଡାକିଦେବା। ହେ ଗୋପପୁରର୍ ଛୁଆ ବାବୁ, ବୁଧେ ବାବୁ, ଥୁପା ବାବୁ, ଇଥିବେ କାଁ ବୋଲଛେ ମାମୁଁ ଗେ? ହଏ, ଏଡ଼କି ବାବୁ ଥିସି। କି ବାବୁ ଡାକୁଥିବେ? ଏ ଭୁଲା, କେନ୍ ଆଡ଼େ ଗଲା ରେ? ଏଡ଼କି ବାବୁ ବୋଲବୁ? ଆର୍ କେନ୍ତା ସେ ବୁନ୍ଧେ ବାବୁ, ଥୁପେ ବାବୁ, ରଟେ ବାବୁ ବୁଝୁ। ଛି, ଛି, ଚଲ୍ ଯିମା ପିଲା ନିକେ ଚାଲ୍। ଆର୍ ଯଦି ନାଇଁ ଡାକି ବୋଲବେ, ଆମର ହେ ବାରସୁନ ଗାଁ ଛାଡ଼ି ଦେବୁ। ତମର ବାରସୁନ? ହୁଁ। ବୁଆ, ତମର ବାରସୁନକେ କିଏ ଯିବା ବୁଆ? କେନ୍ତା? ଖାଲି ପିଲାତି ଅଛନ୍। ପିଲାତି କି ବିଲାତି? ଆଜ୍ଞା, ଠିକ୍, I miss. ନାତି ନାତନ୍ ଦେଖଲାନ, ପିଲାତି ବିଲାତି ନାଇଁ ଜାନୁଛେ ନନା ଇନ ମାମୁ। ଚଲ୍ ଯିମା, ଚାଲ୍। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି ମା, ଗୃହ ବିରତି। ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତୀ କାବିଅୟା, ଦୂତୀ କାକୁ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ମା ପର ପାଞ୍ଚରା। ଇଟା ଏରା ପିଲା ବଲବୁ ଗୋ ନନା, ଇ ନନା ବସି ମାମୁ, ଆର୍ ସାଙ୍ଗେ ଧରିକିରି ଯିବୁ। ଆ ଦେଖିଆ। କାଣା ଦେଖାବୁ ବଲସି? ତୋର ବୁଆ ଥୁତନା ଦେଖାମି। ଗୁଲିଆ କହିଦେଲା। ଆ ଦେଖ ତ। ତୁଇ ବି ପକେଇଦେଲୁ। ହେ ଦେ, ଇଆଡ଼େ ଦେଖ, ତୋର ବୁଆ ଥୁତନାକେ ଡୁଙ୍ଗୁଥିସି, ଏ ଦେଖ ଲାଗି। ଏ ଦେଖ। ଏ ଦେ, ଦେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ବା। ବୁ। କାଣା? ବା। ବୁ। ବାବୁ ଦେଖିଲୁ? ହଏ, ହରଷ ନନ୍ଦ କୁମର ତ ବଲା ବନେ କଲା। ଆର୍ କେନ୍ତା ସେ ଦାନ ମୁର୍ଚା ବି ଦେଇଛେ। ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ପିଲା କେନକେ ନିଶା କରୁଛେ ଜାନିଛୁ? କେନକେ? ତୋର କାହିଁକେ ନିଶା ନାଇଁ ରେ ମା? କାଣା କହେସି? ହେ ତୋର କୁଚକେ। ଇ କୁଚରେ କାଣା ଅଛି ଯେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍, ଆଜି କାଲି ଯେନ୍ ଶାଢ଼ୀ ମିଲୁଛେ ବିନା ସେଫ୍ଟି ପିନ୍‌ରେ ପିନ୍ଧି ହଉଛେ। ଏ ତୁଇ ହେନ୍ତାଟା କାଁ ହେଲା ଘିନିଛୁ? ନଥ ଲଗେନ ଖସରି ଯାଉଛେ। ହେ, ମୁଇଁ ଏବେ ଜାନିଛେଁ। ତୋର ଶାଢ଼ୀ? ପକା ବସ୍ତା ସିଲେଇକି ଆନିଛେଁ। ହେଟା ଦେବୁ ଛୁଆ କରମି। ହଇ କି ବାପ ଧନ କଳା କଣ ନାଇଁ? ହଇ କି ଦୂତୀ ସଜନୀ? ନା ଗୋ, ତୁମେ ମତେ ଡାକି ଦେଲ? ହଁ ସଜନୀ, ମୁଇଁ ଡାକୁଥିଲି ଗୋ। ଏତେ ରାତିରେ? ହଁ ସଜନୀ, ଏତେ ରାତିରେ ଡାକୁଥିଲି। ବିପଦଟେ ପଡ଼ସି, କାମ ପଡ଼ସି, ସେତେବେଲେ ଏକା ଡାକସନ୍। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଖୁଲା ଖୁଲି କରବ ଆମେ। ଏ ବା। ଏ କାର ମୁହାଁ। ଇ ସାମାନ ପତର ଖୁଲବାନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହ ବଇନି। ମୁଇଁ ଯେ ମତେ କିଏ କିଏ ଖୁଲେଇ ନି କରବାର୍। ଓଏ, ଗଠେଇକିରି ପଲାବାର ବିଚାର କରିଛୁ। ଉଠ କେ ରେ ହୋ। ଜୟ ମାମୁ ଗୋ। ଆଗୋ ମାମୁ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି। ଇ ବାଘ ଧରା ଲାଗି କାଠନେ ଟୁଣ କଲ କଲ ବି ହେଇ ନାଇଁ ପାରୁ। କାଁ ହେଲା ଯେ ତୁଇ ଡାକିଛୁ? ହେଟା ଉଠାବୁ ବୋଲି। କାହାକେ? ଉଠାବୁ ବୋଲି ହେ। ହଏ ରେ, ଘର ଲୁକେ ଡଁଟ ଦେଖି ଯାଇଛନ୍, ବସେ ଭିତରକୁ ଦେଖଲା ଲାଂ ଲାଂ ହେଇ ପଡ଼ିଛେ। ଭିତରେ ତାର ମୁଡ଼କେ ଗାଜି ଦେଇଛେ, ଆର୍ ମୁଡ଼କେ ଟେକି। ମାମୁଁ ଗୋ, ଏ ଆଖି ଦୁଇଟାକେ ରେତି ରେତି ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁଁ ଗୋ, ଏ। ଓହୋ, ଲୁକର ଝୁମରା ଦେଖିକରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେତି ରେତି, ଆଖି ଦୁଇଟାକେ ରେତି ରେତି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? କରୁଛେ, ମତେ ବାବୁ ବୋଲି ଯାଉଛେ। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ତୋତେ ପିଲା ବୋଲମି? ହଁ। ଇ ପିଲା ଅଲଗା ରେ ବାବୁ ଅଲଗା? କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଆଗ ଆଗ ମେଛା। ଅଛେ ତ। ଆର୍ ବାବୁମାନଙ୍କର ମେଛା ନି ହେବାର ତାହେଲେ। କେନ୍ଟା ବାବୁ? ଆଗ ଆଗ। ଇଟା ଗୁଟେ ବାବୁ, ହେଟା ଗୁଟେ ବାବୁ। ଇ ଯେନ୍ ମୁହଁ ଖାପିକିରି ଅଛନ୍। ଆର୍ ବି ଦୁଇଟା ତିନିଟା ବାବୁ ସେଆଡ଼େ ବଇଛନ୍। କାଲ ମୁହାଁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ପିଲା ଟିକେ ଖାନା ପିନା ଘରର ପିଲା କି ନାଇଁ, ହେଥିଲାଗି ଟିକେ ବେଙ୍ଗ ହେଇଯାଇଛେ। ବଡ଼ ପଞ୍ଜରିଆଟା ବରବର। ଯେ ମାମୁଁ ଗୋ, ହେନ୍ତା ନାଇଁ, କାଁଥି ଲାଗି କହୁଛି ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଦୂତିକା ବଇଲେ ନନ୍ଦତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଯୈଥିପାଇଁ କି ଗୋ ଗୋପାଳୁଣୀ ତୁଳେ ମୁହିଁ। କରିବହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନୋହିଲେ ଯଦି କର ତୁଳ ଦୂତିକା ଗୋ ଦୂତିକା, ଯାଇ ଆଣି ଦେ ରାଧା ମାଇ ଗୋ ଦୂତିକା। ମୋର ଧନ ପରି, ମୋର ସୁନା ପରି। ମୁଇଁ ଯେ କାଁ କଥା କହେବାରେ ବଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମା, ଇ ମାମୁ, ମାମୁ, ମାମୁ। ମତେ ମା ବୋଲି ହଉଛେ। ମୁଡ଼ ଗାଡ଼ି ଦେଲେ ମା, ମୁଇଁ କାନ୍ଦିଛୁ। ଆଗୋ ମାମୁ। ଓ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଡ଼ଟା ଘାଟି ଗୁଲି ହେଇଯାଉଛେ। ଯେତେବେଲୁ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେ, ସେବେଲୁ ମୋର୍ ମୁଡ଼ଟା ଠିକ୍ ନାଇଁ ଲାଗବାର୍। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍ ଟିକେ ହେସି। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ। ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖିଲି ତ ସେତେବେଲେ ମତେ ହେ ରାଧା ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ରେ ମା, ଭଲ ଭଲ କଥା, ଅନ୍ୟାନ୍ୟ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡଣ୍ଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅନ୍ୟାନ୍ୟ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି ମୋର୍ ମାଇ କାନ ଦେବୁ ଯା। ହାରେ ଦିନ, ହାରେ ଦିନ ଦଣ୍ଡ ମୂର୍ତ୍ତି ଆଇଥିଲା ବୋଲେ। ହୟ, ହାରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି, ହାରେ ଦିଲ ଦଣ୍ଡ। ନି ତ ଜାନୁ ମଲମଲ ହିଁ କହେସି। ଯେ ମାମୁ, ଯଦି ତୁମର ମାଇ ନିକେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତ କର୍ତ୍ତା। କିଛି ଡାଉଟ ଅଛି? ତମକୁ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ ଗୋ? ନା ଗୋ ମାମୁ, କାଁ କଥାଟେ ପଚରାମି ଜାନିଛୁ?